ଇଦି ଲାଟ୍ରିନ୍ ଦୁଇଟା ଅଛେ ଯେ, ଇଆଡ଼େ ବି କେତେ ବସ୍ତା ହେଇଛେ ଭାଇ। Hello guys, welcome to my new vlog. ମୋର୍ ଭାଇର ଖରା ଛୁଟି ସରିଗଲା, ବେଲେ ତାକେ ଆଜ୍ ମୁଇଁ ନେଇ ଛାଡୁଛେଁ ହଷ୍ଟେଲ। ବେଲେ ସେ ଦେଖ, ପୁରା ରେଡି ରୁଡା ହେଇକିନା, ତାର ବେଗ୍ ଫେଗ୍ ସବୁ ପ୍ୟାକ୍ କରିକିନା ପୁରା ରେଡି ହେଇକିନା ପୁରା ଫିଟିଂ ସେ ବାହାରି ଯାଇଛେ। ଆଉ ଇନେ ଦେଖ, ତାର ବେଗ୍‌ରେ ଅଛେ, ଇନେ ତାର ବହି ଖାତା ଅଛେ, ଆଉ ଇନେ ଡସାବାର୍ ଲାଗି କଥା ପଟିଆ ଅଛେ, ଆଉ ଇନେ ଖାଇବାର୍ ଲାଗି ମୁଢ଼ି, ଆଚାର ଆଉ ମିକ୍ସଚର ଅଛେ। ଆଉ ୟାର ବେଗ୍ ନେ କାଣା ଅଛେ? Shirt pant. ଏଥର କିନି ତାର ମେଟ୍ରିକ ଏକ୍ଜାମ ଏ, ବେଲେ 10 କ୍ଲାସ୍ ଏ, ହେଥିର୍ ଲାଗି ତାକେ ଘରେ ରଖବାର୍ ହିଁ ଭଲ୍ ନାଇନ, କାଏଁ କି ଘରେ ରହେଲା ହେଲେ ଖାଲି ଗେମ୍ ଖେଲୁଥିସି କିନି। ହେଥିର୍ ଲେଖେନ୍ ତାର ସ୍କୁଲ ଖୁଲଲା, ବେଲେ ଚଲ୍ ତୁଇ ବାହାର ଆଉ ଚଲ୍ ପଲା ତୁଇ ସ୍କୁଲ ବୋଇଲୁ ଆଉ କିନି, ଏତାକେ ଏଖେନ୍ ଖେଦି ଦଉଛୁଁ ହଷ୍ଟେଲ କେ। ଇଏ 9 କ୍ଲାସ୍ ନେ ହଷ୍ଟେଲ ତାକେ ଲେଖିଥିଲୁ ଯେ କିନି, ହେତ୍କି ରହେଲାନି, ଏଖେନ୍ 10 କ୍ଲାସ୍ ଏ ବେଲେ 10 କ୍ଲାସ୍‌ଟା ଖାଲି ରହିଯା କହେଲୁ ବେଲେ, ଇଏ ହଁ ମାନଲା କଥା, ଘରର କଥା ମାନଲା, ଆଉ ଏଖେନ୍ ସେ ବାହାରି ଯାଇଛେ ହଷ୍ଟେଲ। ଜଗନ୍ନାଥ ଆଉ ମୋର୍ ଦୁଇଟା ଭାଇ ଏତାକେ ବିଦାୟ କରୁଛନ୍, ଆଉ ମା ଅଛେ ଭିତରେ। ଯା ଟିକେ ମା ସାଙ୍ଗେ ଟିକେ ଭେଟ୍ ଭାଟ୍ ହେଇଯାଇଥା, ନମସ୍କାର ଫମସ୍କାର କରିଦେଇଥା। ଆଉ ଏଖେନ୍ କେତେ ଦିନ ପରେ ଆସବୁ ଯେ କିଏ ଜାନିଛି, ହେଁ? ଯା, ଏଖେନ୍ ଭଲସେ ପଢ଼ାପଢ଼ି କରବୁ, ଆଉ ଅଲଗା ଦି ମାଇଣ୍ଡ କରବୁ ନି କିଛି, ବୁଝଲୁ? ହଉ, ମୁଇଁ ଯେନେ ହାଇସ୍କୁଲ କରୁଥିଲି, ଇଏ ବି ହେନେ ହାଇସ୍କୁଲ କରୁଥିଲେ। ବେଲେ ଚଲ, ଏତାକେ ଛାଡ଼ି ବି ଦେବି, ଆଉ ହେତ୍କି ଦିନ ମୁଇଁ ହାଇସ୍କୁଲ ବି ଟିକେ ନୁହେଁ ବୋଲେ, ହାଇସ୍କୁଲ ବି ଟିକେ ବୁଲାବୁଲି କରିକିନା ଆସବି। ହଉ, ଚଲ୍, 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 ଟାଇମ୍ ହେଲାନ, ଦେଖ, 5 ବଜବା ପରେ ଆଉ 15 ମିନିଟ୍ ଅଛି। ଚଲ୍। ଆଜା, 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 ଆଜା। ହଉ, ଚଲ, ଯାଉଁ ଆଉ। ହାଇସ୍କୁଲକେ ପହଞ୍ଚି ଗଲୁ। ଆଉ ଆମର୍ ହାଇସ୍କୁଲର ନାଁ ବେଲେ ମୋର୍ କେନ୍ ହାଇସ୍କୁଲରେ ମୁଇଁ ପଢୁଥିଲି, ହେତାର ତ ମୁଇଁ ସେପାରେଟ୍ ଗୁଟେ ଭିଡ଼ିଓ ବି ବନେଇଛେଁ, ଦେଖି ପକାବ। ହେଲେ ବି ଆଉ ଥରେ ମୁଇଁ ଦେଖେଇ ଦଉଛେଁ, ଦେଖ। ଇଟା ହଉଛେ, ଇନେ ଲେଖା ହେଇଛେ, ଦେଖ, ପଞ୍ଚାୟତ ଉଚ୍ଚ ବିଦ୍ୟାଳୟ ଭାତପୁରା। ଦେଖ, ଇଟା ହଉଛେ ଆମର୍ ଗେଟ୍‌ଟା। କେତେ ସୁନ୍ଦର ଦେଖ, ହେନେ ମୋର୍ ଗାଡ଼ିଟା ରଖିଦେଲି, ଆଉ ଏଖେନ୍ ଯିମୁ ଆମେ ଭିତରକେ, ଚଲ୍। ଏଖେନ୍ ଭିତରକେ ଢୁକି ଗଲୁ, ଆଉ ଦେଖ, ହେଲେ ବି ମୁଇଁ ଦେଖ, ପହେଲା ତ ମୁଇଁ ଭିଡ଼ିଓ ବନେଇଛେନ, ଲେକିନ୍ ଆଉ ଥରେ ମୁଇଁ ଟୁର୍ ଦେଇ ଦଉଛେଁ। ଦେଖ, ଇ ସାଇଡ୍ ଅଛେ ଆମର୍ 9 କ୍ଲାସ୍, ଇଆଡ଼େ ଅଛେ 9 କ୍ଲାସ୍, ଆଉ ଉପରେ ରହେସନ୍ ଝିଅମାନେ ରହେସନ୍, ଝିଅମାନଙ୍କର ହଷ୍ଟେଲଟା ଉପରେ ଅଛେ। 9 କ୍ଲାସ୍ କେନ୍ତି ବଦଲା? ଇଟା ତ 10 କ୍ଲାସ୍ ହେ, ହେଲେ 9 କ୍ଲାସ୍ ବଦଲିଗଲା? କେନ୍ ଆଡ଼େ? ସେଆଡ଼େ? ଓହୋ, ଆଉ ଇନେ ଦେଖ, ପିବାର୍ ଲାଗି ପାଏନ୍ ବି ଅଛେ। ଆଉ ଇନେ ଦେଖ, କେତେ ପୁରା ବଗିଚା ଦେଖ କେନ୍ତା ଅଛେ, ଗାର୍ଡେନ ଦେଖ। ଇଟା ପୁରା କେତେ ସୁନ୍ଦର ଦିଶଛି ପୁରା। ଗଛ ଦେଖ କେତେ ସୁନ୍ଦର ହରା ଭରା ପୁରା। ଦେଖ, ଉପରେ ହଷ୍ଟେଲରେ ଅଛେ ତ ଝିଅମାନର? କି ଚେଞ୍ଜ ହେଇଗଲା ହେଟା ବି? କେନ୍ତି ହେଦି ବି ରହେସନ୍ ନା? ଓହୋ, ଇଦି ଗୁଟେ ହଷ୍ଟେଲ ଅଛେ, ଆଉ ଇଦି ଗୁଟେ, ଦୁହି ଆଡ଼େ ଝିଅମାନେ ରହେସନ୍ କହ ତ। ଆଉ ସେଟା ତ ଆମର 10 କ୍ଲାସ୍ ଏ, ଆଉ ଇଟା ଆମର ପ୍ରିନ୍ସିପାଲ ସାର୍ଙ୍କର ରୁମ୍, ଇଟା ପ୍ରଧାନ ଶିକ୍ଷକଙ୍କର ରୁମ୍, ଆଉ ଇଆଡ଼େ ଅଛେ ଆମର ଷ୍ଟାଫ୍ ମାନଙ୍କର ରୁମ୍। ଦେଖ, ଇଆଡ଼େଟା। ହଉ, ଚାଲ ଯାଉଁ, ହଷ୍ଟେଲ ଆଡ଼ୁ ଟିକେ ବୁଲି ବୁଲା ଆସୁଁ। ଆଉ ବହୁତ ଡେଭଲପ୍ ହେଇଯାଇଛେ ଦେଖ, ସ୍କୁଲଟା ଦେଖ, 5T ଯେବେନୁ ହେଲା କିନି, ପୁରା ବହୁତ ଚେଞ୍ଜ ହେଇଯାଇଛେ। ଏରାକୁ ସବୁ ମାର୍ବଲ ଫାର୍ବଲ ଲଗେଇ ଦେଇଛନ୍, ଦେଖୁଛ। ଇ ଲାଇବ୍ରେରୀ ଦେଖୁଛ କିନି, ଦେଖ। ଉଫ୍, ଇଆଡ଼େ ବି ଦେଖ, ହରା ଭରା ଗାର୍ଡେନ ରେ ଭାଇ। ଦେଖ, ଆମେ ଏନେ ପ୍ରେୟାର କରୁଥିଲୁ ପୁରା ଆମର ବେଲେ, ଲେକିନ୍ ଏଖେନ୍ ପୁରା କେନ୍ତା ଚେଞ୍ଜ କରିଦେଇଛନ୍ ଦେଖ। ବେନା ଉଠିଆ, ପ୍ରେୟାର ଏଥର କେନେ କରସ? କେନେ ଇ ଉପରେ? ହେଁ? ଲମା ହଲ୍ ନେ? ଓ ହେନ୍ତା। ଏ CCTV camera ବି ଲାଗିଛେ ସବୁଆଡ଼େ କେଁ? ହେଁ? ଏ ସବୁଆଡ଼େ କ୍ୟାମେରା ଲାଗିଛେ ଗୋ। ୟା, ଇନେ ଦେଖ, କ୍ୟାମେରା ଗୁଟେ ବି ଲାଗିଛେ। ଫିର୍ ସେ ଆଗରେ ବି କ୍ୟାମେରା ଲାଗିଛେ, ସବୁଆଡ଼େ କ୍ୟାମେରା ଲାଗିଛେ। ହଷ୍ଟେଲ ଭିତର ଟିକେ ବୁଲି ଆସୁଁ। ଦେଖ, ହଷ୍ଟେଲ ଭିତରଟା ଏନ୍ତା ଅଛେ। ଇନେ ପିଇବାର୍ ଲାଗି ପାଏନ୍ ଅଛେ ଯେ, ଲେକିନ୍ ଇଟା ନି ଚଲବାର୍ କେ। ବନ୍ଦ ହେଇଯାଇଛେ। ବନ୍ଦ ହେଇଯାଇଛେ ଏଟା। ଦେଖ, ଇଆଡ଼େ ବି ଦେଖ, ଇଆଡ଼େ ବି, ଇଆଡ଼େ ପିଲାମାନେ ବି ଆସଲେନ। ଓ ଭାଇ, ଇଟା ଭଙ୍ଗେ ଭୁଙ୍ଗା ଦେଇଛନ୍ କେଁ ବୋ? ହେଁ? ଇଟା ଭଙ୍ଗେ ଭୁଙ୍ଗା ଦେଇଛନ୍ ସବୁ। କହନି ରେ ଭାଇ। ଆଏଁ? ଓହୋ, ହେନ୍ତା ଏ। ଯାଉଛୁଁ, 10 କ୍ଲାସ୍ ସରଲା ବେଲେ ଭଙ୍ଗେ ଭୁଙ୍ଗା କେନା ଯିସୁଁ ଭାବିଛନ୍ ଆଉ ସବୁ। ଇ ରୁମ୍ ନେ କିଏ କିଏ ଅଛନ୍ ଦେଖ। ଇ ରୁମ୍‌ଟା ବି ଖାଲି। ମୁଇଁ ଇ ରୁମ୍ ନେ ଏକା ରହୁଥିଲି। ଠିକ୍ ସିଢ଼ି ଚଢ଼ୁନ୍ କେ ଇ ରୁମ୍‌ଟା ହଉଛେ ମୋର୍ ରୁମ୍। 4 ନମ୍ବର ରୁମ୍ କହ ତ ଭାଇ। ଇଟା ପୁରା ୟାଦ୍ ପଲେଇ ଆସେ ୟାର୍। ଆମେ ସେଆଡ଼େ ଶୋଉଥିଲୁ। ଭାଇ, ମୋର୍ ସାଙ୍ଗମାନେ ଯିଏ ଯାଇକିନି ଭିଡ଼ିଓ ଦେଖୁଛ କିନି, ୟାଦ୍ କରିବ ହଷ୍ଟେଲ କେନ୍ତା କରୁଥିନା। ତୁଇ କେନେ? ହେଁ? ଚେଞ୍ଜ କରଲେ ଫେର୍? ସେ ଆର ରୁମ୍ ନା ରହୁଥିଲୁ ଏ? ଆର ରୁମ୍ ତ? ଦେଖ, ମୋର୍ ସାଙ୍ଗମାନେ ଯିଏ ଯିଏ ଭିଡ଼ିଓ ଦେଖୁଛ, ଦେଖ, 4 ନମ୍ବର ରୁମ୍ ନା କିଏ କିଏ ରହୁଥିଲ ଯେ, ଏଇ ରୁମ୍ ଦେଖ, ୟାଦ କରିବ, କିଏ କିଏ କେନେ ଶୋଉଥିଲ ଯେ। ଦେଖ, ଇଆଡ଼େ ବେଡ଼ରେ ପଡ଼ିଛେ, କିଏ କେନେ ଶୋଉଥିଲ ଯେ ୟାଦ କରିବ। ଆଉ ଗୁଟେ ରୁମ୍ କେ ଯିମା ଆଜ। ଇଆଡ଼େ ତ ଉପର ଆଡ଼େ ଯିବେ, ଇଆଡ଼େ ଦେଖ, ଇଟା ହଉଛେ 5 ନମ୍ବର ରୁମ୍, ଆଉ ଇଟା 6 ନମ୍ବର ରୁମ୍। 5 ନମ୍ବର ରୁମ୍ ନେ କିଏ କିଏ ଶୋଉଥିଲ ଯେ ସାଙ୍ଗମାନେ ୟାଦ କରିବ, ହାଇସ୍କୁଲ ସାଙ୍ଗ ଯିଏ ଯିଏ ଅଛ, ଦେଖ। କିଏ କେନେ ଶୋଉଥିଲ ଯେ ୟାଦ କରିବ ତ ଭାଇ, ଦେଖ। ଆଉ ଏଖେନ୍ 6 ନମ୍ବର ରୁମ୍, 6 ନମ୍ବର ରୁମ୍ ନେ କିଏ କିଏ ଶୋଉଥିଲ ଯେ ୟାଦ କରିବ। ଦେଖ, ହଷ୍ଟେଲର ହାଲତ, ଏ ଭାଇ ସାହେବ, ପୁରା ଏନ୍ତା ଇରା ଇଏ କରିଦେଇଛନ୍ କେଁ? ପୁରା କେନ୍ତା ପିଟି ପୁଡ଼ା ଦେଇଛନ୍, ସେ କଟାକୁଟିରେ କେନ୍ତା ପିଟି। ହମର ବେଲେ ଇରା କିନି ପୁରା କହନି ଭାଇ ସାହେବ, ହମର ପିଟି ସାର୍ ପୁରା ଏଟାକି କାହିଁ କାନ୍ଥ ନେ ଟିକେ ବି କଟା ଯଦି ପିଟଲ ହେଲେ ମାର୍ ଖାଇବନ ପୁରା ହେନ୍ତା। ଲେକିନ୍ ଏଖେନ୍ କେନ୍ତା ଇଏ କରିଦେଇଛନ୍ ଦେଖ। ଇଟା ହଉଛେ 6 ନମ୍ବର ରୁମ୍। ଇନୁକା ଦିଶବା ହମର ସିଆଡ଼େ ସ୍କୁଲ। ଦେଖ, ଦେଖ, ସେ ଭାତପୁରାଟା ହେଟା, ଇଟା ଦେଖ, ଇଟା ଯେ ନି ଦିଶବାର। ପୁରା ଏଖେନ୍ ପୁରା ଅଲଗା ଦିଶୁଛେ ଦେଖ। ଦେଖ। ସେ ହେଦି ଦେଖ, କେନ୍ତା ଅଛି। ଆମେ ସେନେ ପ୍ରେୟାର କରୁଥିଲୁ ସେନେ। ଲେକିନ୍ ଏଖେନ୍ ଗଛ ଦ୍ୱାରା ଛେକି ଦେଇଛେ ଯେ ଦିଶବାର ନି ହେତ୍କି। ଦେଖ, କେନ୍ତା ଅଛି ହଷ୍ଟେଲ। ହୋ, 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 ହୋ। ଆଉ ଇଆଡ଼େ ଅଛେ ଲାଟ୍ରିନ୍ ବାଥରୁମ୍। ଆମେ ଏରାକୁ ସକାଲେ ଉଠୁଥିଲୁ ଆଉ ବ୍ରଶ କରୁଥିଲୁ, ଲେକିନ୍ ଆରେ ଅବସ୍ଥା ଦେଖୁଛ କେନ୍ କେନ୍ତା ଅଛି ଯେ। ଦେଖ ରେ ଆମର୍ ସାଙ୍ଗମାନେ, କେନ୍ତା ହାଲତ ହେଇଛେ, ଯେନେ ପାଏନ୍ ବାହାରୁଥିଲା, ଏଖେନ୍ ଦେଖୁଛ କେନ୍ କେନ୍ତା ହେଇଯାଇଛେ। ଇ ଫାଲଟା ବି ଦେଖ, ଇଆଡ଼େ ଦେଖ, ଇନେ ଆମେ ଗଧାବଡ଼ା କରୁଥିଲୁ ଦେଖ। ଇନେ ବି ପାଏନ୍ ପୁନି ନି ବାହାରବାର୍, କେନ୍ତା ଯେ କି ଯେ ଭାଇ, କେତେ ଅବସ୍ଥା ଅଛି। ଇ ସାଇଡ୍ ବି ଦେଖ, ଇ ସାଇଡ୍ ବି ହେନ୍ତା ହେ, ପୁରା ସେମ୍ ଟୁ ସେମ୍। ଆଉ ଇନେ ବି ତ ଧୁଇ ହେବାର୍ ଲାଗି ଅଛେ। ଇଆଡ଼େ ଦେଖ, ଇଦି ଲାଟ୍ରିନ୍ ଦୁଇଟା ଅଛେ ଯେ, ଇଆଡ଼େ ବି କେତେ ଅବସ୍ଥା ହେଇଯାଇଛେ ଭାଇ, ବହୁତ ଇଏ ହେଇଛେ ରେ ଭାଇ, କେଚରା ହେଇଯାଇଛେ ପୁରା। ଇଆଡ଼େ ବି ଦେଖ ଲାଟ୍ରିନ୍‌ର କେନ୍ତା ଇଏ ହେଇଛେ, ପୁରା କହନି ଭାଇ, ପୁରା ଅବସ୍ଥା ହେଇଯାଇଛେ। ଇଆଡ଼େ ଦେଖ, ଇଆଡ଼ୁ ବି ବାହାରର ଭିଉଟା ଦେଖି ପାରବ ଦେଖ। ଓ ଭାଇ, ମୁଇଁ ତ ପଡ଼ିଆ କି ନୁହେଁ ଦେଖେ, ପଡ଼ିଆଟା ହିଁ ଦେଖଉଛେଁ ତମକେ ଟିକେ। ଦେଖ, ଚଲ, ପଡ଼ିଆ ଦେଖମା ଇଦି। ରୁମ୍ ଭିତରୁ ଦେଖମା, କହ ତ। ଇ ରୁମ୍ ନା ଢୁକମା ନି, 4 ନମ୍ବର ରୁମ୍ ନୁ ଦେଖମା କି ଇନୁ ନି ଦେଖମୁ, ଇ 5 ନମ୍ବର ନି, ଆମର 4 ନମ୍ବର ରୁମ୍ ନୁ ଦେଖମା, ହେଲା। ଇନୁକା ଦେଖମା। ଇନୁକା ହେଲେ ପୁରା ମସ୍ତ, ପଡ଼ିଆଟା ପୁରା ମସ୍ତ ଦିଶବା ପୁରା, ପୁରା କ୍ଲିୟର ଦିଶବା। ଦେଖ, ସେଇଦି ଅଛେ ପଡ଼ିଆ, କେନ୍ଠୁ ଦେଖାବି, ଇଆଡ଼ୁ ଦେଖେଇ ଦଉଛେ। ଦେଖ, ସେଟା ହଉଛେ ଆମର ପଡ଼ିଆଟା, ସେଟା। ଦେଖ, ସେଟା ହଉଛେ ଆମର ପଡ଼ିଆ। ଏନକା ଆମେ ଖେଲା କୁଦା କରୁଥିଲୁ ଆଉ। ଦେଖ, ହଷ୍ଟେଲଟା ଖାଲି ଅଛେ, କାଏଁ ଯେ ଛୁଆରା ବି କେହି ନାଇସନ୍ ନା। ଓ ଭାଇ, ଇରା ଏ ସବକେ ଦେଇ ଦେଇଛନ୍ କାଁ ବନ୍ଧା ଗଦିରା? ହେଁ? ମଜା ଆଏ ଭାଇ। ଦେଖ, ଶୁଇବାର ଲାଗି କେତେ ମସ୍ତ ଗଦି ଗଦି ପଡ଼ିଛେ। ଆମର ବେଲେ କିଛି ଥାଇ ନି। କେ ରୁମ୍ କେ ଅଛି? ମୁକେଶ ଇ ନମ୍ବର, ଇ କ୍ୱାର୍ଟର ରେ, ମୁକେଶ ନା। ଚଲ୍, ତୁଇ କେନେ ରହବୁ ଯେ ଇଏ କରୁଥିବୁ, ମୁଇଁ ଚଲ୍ ସିଗ୍ନେଚର ମାରବି ପଲାବି। ହଇ। ହଇ। ଚଲ୍। ତ ମୁଇଁ ମାରଲି ନା। ହେଁ? ମାରଲି ନା। ଆଉ ମୁଇଁ ବି ମାରବି। ହଇ, ତ ମାର। ହଁ। ବେଲେ ତୁଇ ତୋର୍ ସାଙ୍ଗ ସାଙ୍ଗେ ଆଇଲେ କେନେ ଶୁଇବୁ ଯେ ହେଟା ଦେଖବୁ। ହଁ। ବେଲେ ଥିବୁ, ମୁଇଁ ପଲାବି। ହଁ। ଆଉ ଭଲସେ ପଢ଼ାପଢ଼ି କରବୁ। ହଁ। ଆଉ କାଣା ଦରକାର ଦୁରକି ହେଲେ ଫୋନ୍ ଫାନା କରବୁ। ହେଁ? ହଉ। ହେଁ? ଏଥର ଯାଇଛେ ରଥକେ ଫିର୍ ଡାକି ଯାବୁ ବସି। 4 ବଜେ ଯିବି, ସକାଳେ ପଳେଇ ଆସିବି। ହଁ, ଦେଖବି। ହଉ, ଯା ତୁଇ। ଯା ଦି, ତୋର୍ ସାମାନ ପତର ରଖ। ହଉ, ଚଲ, ମୁଇଁ ବି ଯିସି। ଆନି ଛାଡ଼ିଛେଁ ବେଲେ ସିଗ୍ନେଚର ମାରିକେ ପଡ଼ବା ନା, ବେଲେ ସିଗ୍ନେଚର ମାରବି, ଆଉ ମୁଇଁ ବି ବାହାରିବି। ସିଗ୍ନେଚର ମାରି ମୁରା କିନା ମୁଇଁ ହାଇସ୍କୁଲ ନୁ ପଲେଇ ଆସିଲିନ। ଆଉ ଆଜିର ବ୍ଲଗ୍ ନା ଦେଖଲ ଯେ ମୁଇଁ ମୋର୍ ଭାଇକେ ଆନି ଛାଡ଼ଲି ହଷ୍ଟେଲ, ଆଉ ତାକେ ଛାଡ଼ଲି, ଆଉ ହାଇସ୍କୁଲ ଟିକେ ବୁଲାବୁଲି କରଲି। ଆଉ ଭିଡ଼ିଓ ନ ତ ଦେଖଲ ସବୁ କାଣା କାଣା କରଲି, ସବୁ ଭିଡ଼ିଓ ଟିକେ ଦେଖାଲି। ଆଉ ମୋର୍ ହାଇସ୍କୁଲ ସାଙ୍ଗ ଯେ ଯେ ଇ ଭିଡ଼ିଓ ଦେଖୁଛ କି ନି, ପୁରା ହାଇସ୍କୁଲ ଲାଇଫ୍ କେନ୍ତା ଥିଲା ଆଉ ଯେତ୍କି ଏନ୍ଜୟ କରୁଥିଲା, ଯେତ୍କି ମସ୍ତି ଭାଇସାବ୍, ଟିକେ ଭିଡ଼ିଓଟା ଦେଖବ ଆଉ ଟିକେ ୟାଦ କରି ପକାବ। ହଉ ଚଲ ଗାଇସ୍, ଇ ବ୍ଲଗ୍ କେ ମୁଇଁ ଇନା ବନ୍ଦ କରୁଛେଁ। ଆଜିର ବ୍ଲଗ୍ ଯଦି ଭଲ୍ ହେଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ କେ ଯଦି ନୂଆ ଆସିଲ ସବସ୍କ୍ରାଇବ୍ କରିଦବ। ହଉ ଠିକ୍ ଅଛି, ବାଏ।